କ୍ୟାଲସିୟମ୍, ମ୍ୟାଗ୍ନେସିୟମ୍, ଆଇରନ୍ ଆଉ ଭିଟାମିନ୍ ଥି ଭରପୁର। ମାଣ୍ଡିଆ, ରାଗି ବା ଫିଙ୍ଗର ମିଲେଟ୍, ଏଥି ଏତେ ସାରା ହେଲ୍ଥ ବେନିଫିଟ୍ ଅଛେ, କହେଲେ ନି ସରେ। ଇଥିର୍ ଲାଗି ନିତିଦିନିଆ ଖାଇବାର୍ ଥି ନିଶ୍ଚୟ ଏଡ୍ କରୁନ୍ ମାଣ୍ଡିଆକେ। ଛୁଆରୁ ବଡ଼୍ ସମସ୍ତେ ଖାଇବାର୍ ଲାଗି ପସନ୍ଦ କରବେ ଇ କଅଁଲିଆ କଅଁଲିଆ ମାଣ୍ଡିଆ ଟିଖ୍ରି। ଖରା ଦିନେ ପେଟ୍‌କେ ଥଣ୍ଡା ରଖବାର୍ ଲାଗି ଇ ରେସିପିକେ ଯେନ୍ତା ହେଲେ ବି ଟ୍ରାଏ କରୁନ୍। ନମସ୍କାର, ଗୀତାସ୍ କିଚନ୍‌କେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ମାଣ୍ଡିଆର ସ୍ୱାଦିଷ୍ଟ ରେସିପି ବନାବାର୍ ଲାଗି ଇଟା ଆମେ ମାଣ୍ଡିଆ ବା ରାଗି ନେଇଛୁଁ 250 ଗ୍ରାମ। ଆମେ ମାଣ୍ଡିଆକେ ଦୁଇ ପ୍ରକାର ପ୍ରୋସେସ୍ ଥି ବନେଇ ପାରମା। 2 ଘଣ୍ଟା ଭିଜେଇ କରି ବି ଆମେ ଗ୍ରାଇଣ୍ଡ କରି କରି ବନେଇ ପାରମା, ଆଉ ଏନ୍ତା ଇନଷ୍ଟାଣ୍ଟ ଗୁଣ୍ଡ କରି କରି ବି ଭିଜେଇ କରି ପାନି ଥି ବନେଇ ପାରମା ମାଣ୍ଡିଆ। ଆମେ ଯେନ୍ କପ୍‌ରେ ମାଣ୍ଡିଆ ନେଇଥିଲା, ସେଇ ସେମ୍ କପ୍‌ରେ କପେ ପାନି ନେଇଯିମା। ମାଣ୍ଡିଆ ଥି ଦେଇଦେମା। ଚାଲୁନ୍, ଇଟାକେ ମୁଇଁ ମିକ୍ସି ଥି ଏଛେନ୍ ପିସାମି ମାଣ୍ଡିଆକେ। ଇତାର୍ ଫ୍ରେଗରେନ୍ସ ବଢ଼ାବାର୍ ଲାଗି ଆମେ ଇଲାଇଚି ଚାରିଟା ଗୁଣ୍ଡ କରି କରି ନେଇଯାଇଛୁଁ, ଏଥି ଦେଇଦେମା। ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଆମେ ଏଟା ମାଣ୍ଡିଆକେ ଚିକନ୍ କରି ପିସେଇ ଦେଇଛୁଁ। ଏଛେନ୍ ଆମେ ନେକ୍ସଟ ପ୍ରୋସେସ୍‌କେ ଯିମା। ଏଟା ଗୁଟେ ଆମେ ବଡ଼୍ ଜାଗାଟେ ନେଇଛୁଁ। ଏଥି ଆମେ ଗୁଟେ ଜାଲି ଗୁଟେ ନେଇଯିମା, ଛନ୍ନି ଗୁଟେ। ଆଉ ଏଥି ଗୁଟେ ଆମେ ସଫା କନା ଗୁଟେ ନେଇଯିମା। ଆଉ ମାଣ୍ଡିଆକେ ଯେନ୍ ଆମେ ପିସେଇଥିଲା, ଏଥି ଆମେ ଛାନିଦେମା। ଏଟା ଏନ୍ତା ଧୀରେ ଧୀରେ ଉଠାବେ। ଦେଖୁନ୍, ଏନ୍ତା ଚିପିଡ଼ି ଦେବେ। ଆଉ ତାର୍ ରସଟା ଏନ୍ତା ବାହାର କରବେ, ଆଉ ଏଇଟା ମାଣ୍ଡିଆ ବନାଲେ ସ୍ମୁଥ୍ ହେସି ମାଣ୍ଡିଆ। ଦେଖୁନ୍, ଇ ମାଣ୍ଡିଆର ଏଛେନ୍ ଖଦଡ଼ ଅଂଶଟା ବାହାରି ଗଲାନ। ଏଛେନ୍ ଇଟା ସେମ୍ ପ୍ରୋସେସ୍ ଥି ଆମେ ଚାରି ଥର ଇ ମିକ୍ସି ଥି ଏନ୍ତା ପିସାମା। ଆଉ ତାର୍ ପାନିଟା ବାହାର କର୍ମା ମାଣ୍ଡିଆର। ସେମ୍ ପ୍ରୋସେସ୍ ଥି ଇଟା ଫେର୍ ହେନ୍ତା କର୍ମା। ମାଣ୍ଡିଆର ଇଟା 1 କପ୍ ପାନି ଦେଇକରି ଫେର୍ ଇଟା ମିକ୍ସି ଥି ଆମେ ଚଲାମା। ମୁଇଁ ଯେନ୍ତା ହିସାବ୍ ଥି ବତାଲି, ହେନ୍ତା ତିନ୍‌ରୁ ଚାର୍ ଥର୍ ହେନ୍ତା ପ୍ରୋସେସ୍ ଥି ବନାବେ। ଆଶା କରୁଛେଁ ଆପଣମାନେ ବୁଝି ଯାଇଥିବେ। ମାଣ୍ଡିଆର ଯାହା ରସ୍ ଥିଲା, ଇଟା ବାହାରି ଗଲା। ଏଛେନ୍ ଆମେ ଖଦଡ଼ିଆ ଅଂଶକେ ଫିକିଦେମା। ଇନୁ ଏଛେନ୍ ଆମର୍ ରେଡି ହେଇଗଲା ମାଣ୍ଡିଆର ରସ ବା କ୍ଷୀର। ଆମେ ଇଟା ଗୁଟେ କଢ଼େଇ ନେଇଛୁଁ, ମୋଟା ବାଲା କଢ଼େଇ ନେବେ, ମୋଟା ତଲା ବାଲା। ଏଛେନ୍ ଆମେ ଇ ମାଣ୍ଡିଆ ଯେନ୍ ରସ ବନେଇଥିଲା, ଇଟା ଏଛେନ୍ ଏଥି କଢ଼େଇ ଥି ଦେଇଦେମା। ଆମେ ସବୁ ଇଟା ଗ୍ୟାସ୍‌କେ ଅଫ୍ କରିକରି ଇଟା କରୁଛୁଁ। ଦେଖୁନ୍, ଆମେ କିଛି ଡ୍ରାଏ ଫ୍ରୁଟ୍ସ ନେଇଛୁଁ, ଡ୍ରାଏ ଫ୍ରୁଟ୍ସକେ ଏଥି ଦେଇଦେମା। ଇଟା କିଛି କଟା ନଡ଼ିଆ ନେଇଛୁଁ, କଟା ନଡ଼ିଆ ପାଟିଥି ଲାଗଲେ ଟିଖ୍ରିଥି ଭଲ୍ ଲାଗ୍ସି। ଆମେ ଇଟା 150 ଗ୍ରାମ ଗୁଡ଼୍ ନେଇଛୁଁ। ଇ ଜାଗାଥି ଆପଣ ଚିନି ବି ନେଇ ପାରବେ। ଗୁଡ଼୍‌ଟା ସେହତ୍ ଲାଗି ହେଲ୍ଦି ଏ। ମିଠାକେ ବାଲାନ୍ସ କରବାର୍ ଲାଗି ମୁଇଁ ଇଟା 2 ପିଞ୍ଚ ନୁନ୍ ନେଇଛେଁ, ଇଟା ସନ୍ଧବ ନୁନ୍ ଏ। ଇଟା ମୁଇଁ ଗ୍ୟାସ୍‌କେ ଲୋ ଫ୍ଲେମ୍ ଥି ରଖିଛେଁ। ଏଛେନ୍ ଇଟାକେ ଆମେ କଣ୍ଟିନ୍ୟୁଅସଲି ଘାଣ୍ଟୁଥିମା, ପୁରା ସେମି ଥିକ୍ ହେବା ଯାକର୍। ହେଲେ ଇଟା ତଲାଥି ଲାଗିଯିବା, ଛାଡ଼ବେନି, ଏନ୍ତା ଘାଟୁଥିବେ। ଇଟା କେନ୍ତା ପାନିଆ ଥିଲା, ଇଟା ବହଲ୍ ହେଇ ଆଇଲାନ। ଇ ଷ୍ଟେଜ୍‌ଥି ଏନ୍ତା ଘାଟୁଥିବେ, ଆଉ ଟିକେ ଇଟା ମୋଟା ହେବା। ତାର୍ ଫ୍ଲେଭର ଆନବାର୍ ଲାଗି ଆମେ ଏଥି ଗୁଆ ଘିଅ ଚାମଚେ ଦେଇଦେମା। ଏଟା ଅପସନାଲ ଏ, ଆପଣ ଦେଇ ବି ପାରବେ, ନି ଦେଲେ ବି ହେବା। 15ରୁ 20 ମିନିଟ୍ ଇଟା ଘାଟଲା ପରେ ଇଟା ଫୁଟବା ଷ୍ଟାର୍ଟ ହେଲାନ। ଦେଖୁନ୍, ଇଟା ହେଇଗଲାନ ବୋଲି ଆପଣ ଜାନବେ। ଦେଖୁନ୍, ଇଟା ସ୍ପେଚୁଲାରେ ଯେନ୍ ଗୁଟେ ଲେୟାର ଆସବା, ଇଟା ଗାଢ଼ା ହେଇକରି ବହଲିଆ ହେଇ ଆଇଲାନ। ସେଟା ଜାନବେ ଯେ ଆମର୍ ଇ ଟିଖ୍ରିଟା ହେଇଗଲାନ ବୋଲି, ମାଣ୍ଡିଆ ଟିଖ୍ରିଟା। ଦେଖୁନ୍, ଆମର୍ ମାଣ୍ଡିଆ ଟିଖ୍ରିଟା ଏଛେନ୍ ହେଇଗଲାନ। ଏଛେନ୍ ଆମେ ଗ୍ୟାସ୍‌କେ ଅଫ୍ କରିଦେମା ଆଉ ଗୁଟେ ଜାଗାଥି ଆମେ ଏଟାକେ ସେଟ୍ କର୍ମା। ଆମେ ଇ ମାଣ୍ଡିଆକେ ସେଟ୍ କରବାର୍ ଲାଗି ଆମେ ଗୁଟେ ଇଟା ଥାଲି ନେଇଛୁଁ। ଆପଣ ଗିନା ବା ବାଉଲ ବି ନେଇ ପାରବେ। ଏଛେନ୍ ଆମେ ଇ ଥାଲିକେ ଗ୍ରୀସ୍ କରିଦେମା। ଆମେ ଇଟା ଗୁଆ ଘିଥି ଥାଲିକେ ଗ୍ରୀସ୍ କରିଦେମା। ଆମେ ଥାଲିଥି ମାଣ୍ଡିଆକେ ଦେଇଦେମା ଆଉ ଏଟାକେ ସେଟ୍ କର୍ମା। ଏଟାକେ ଏଛେନ୍ ସ୍ପ୍ରେଡ୍ କରିଦେମା। ଏଟା ବାହାରେ ରଖିଦେମା ଥଣ୍ଡା ହେବାର୍ ଲାଗି ଅଧା ଘଣ୍ଟା। ଆଉ ତେଥର ଫ୍ରିଜ୍‌ଥି ରଖିଦେମା, ଫ୍ରିଜ୍‌ଥି ଥଣ୍ଡା ହେଇଯିବା ଅଧା ଘଣ୍ଟା, ଆଉ ତେଥର ବାହାର କରି କରି ଆମେ ଏଟାକେ ଖାଇ ପାରମା। ଆମେ ଇଟା ମାଣ୍ଡିଆ ଟିଖ୍ରିକେ ବାହାରେ ଅଧା ଘଣ୍ଟା ରଖିଥିଲୁ, ଆଉ ଫ୍ରିଜ୍‌ଥି ଅଧା ଘଣ୍ଟା, ଟୋଟାଲ ଘଣ୍ଟେ ହେଇଗଲା। ଏଛେନ୍ ମୁଇଁ ଆପଣମାନଙ୍କୁ ଇଟା କାଟି କରି ଦେଖାମି। ଦେଖୁନ୍, ଇଟା ବଢ଼ିଆ ହେଇଛେ, ଚକୁଥି ଟିକେ ନି ଲାଗବାର୍, ବଢ଼ିଆ ଭାବେ ସିଝିଛେ। ଏଛେନ୍ ଆମେ ଗୁଟେ ପିସ୍ ଉଠେଇ କରି ଦେଖମା। ଦେଖୁନ୍, କେନ୍ତା କଅଁଲିଆ ହେଇଛେ। ଦେଖୁନ୍, ଇତାର୍ ଟେକ୍ସଚରଟା ଭଲ୍ ହେଇଛେ, କେନ୍ତା ଜୁସି ହେଇଛେ ଦେଖୁନ୍। ଇଟା ଆମର୍ ରେଡି ହେଇଗଲା ମାଣ୍ଡିଆ ଟିଖ୍ରି। ଇଟା ଆପଣମାନେ ଫ୍ରିଜ୍‌ଥି 3ରୁ 4 ଦିନ ରଖିକରି ଖାଇପାରବେ। ଆପଣମାନେ ବି ଏନ୍ତା ଘରେ ଟ୍ରାଏ କରବେ ଆଉ ମତେ ଆପଣଙ୍କର ଅନୁଭୂତି କମେଣ୍ଟ ସେକ୍ସନରେ ଜଣାବେ। ଏଛେନ୍ ମୁଇଁ ରହୁଛେଁ, ଆପଣମାନଙ୍କର ଲାଗି ନୂଆ ଭିଡିଓ ଗୁଟେ ନେଇକରି ଆଇମି। ନମସ୍କାର।